ଏଭ୍ରିୱାନ୍, ଆପଣମାନକେ ଆର୍ ଗୁଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ତ ଆପଣମାନେ ଇ ଚାଷ ତ କରୁଛନ୍ ଯେନ୍ ସର୍ଭେଟା, ଆରୁ ଇନେ କେତେଟା ପ୍ରୋବ୍ଲେମ୍ ଫେସ୍ କରବାକେ ପଡୁଛେ। ଜଣେ ଅଛନ୍ ମୋର୍ ଭାଇ ଭଦ୍ରକର, ସେମାନେ, ରବି ବୋଲି ସେମାନେ ତାଙ୍କର୍ ନାଁ। ତ ସେମାନେ କାଣା କଲେ କି, ଗୁଟେ ଭୁଲ୍ କରିଦେଲେ, ଯେନ୍ ଭୁଲ୍ କାଜେ କି ତାଙ୍କର୍ 150, 150 ପ୍ଲସ୍ ତାଙ୍କର୍ ସର୍ଭେଟା ରିଜେକ୍ଟ ହେଇଗଲା। ତ ସେଟା ହେଲା କି, ସେମାନେ ଯେନ୍ ସର୍ଭେ କଲେ, ସେନେ ସେମାନେ କହିଲେ କି ଇଟା, କଲ୍ ଆସୁଛେ, ଯେନ୍ ଧାନ୍ ଚାଷ୍ ଯେନ୍ଟା ହେଇଥିଲା, କଟା ହେଇଥିଲା, ତ ସେଟାକେ ସେମାନେ ଅଲରେଡ଼ି ହାରଭେଷ୍ଟେଡ୍ କଲେ। ତ ଅଲରେଡ଼ି ହାରଭେଷ୍ଟେଡ୍ କଲାକେ ନିକେ ସେମାନେ ତାଙ୍କର୍ VAW ସାର୍କେ କଥା ହେଲେ, ଆରୁ କହିଲେ କି ଏଟା ଯେନ୍ତା କି ସାର୍ କହିଲେ ଯେ ଏଟାକେ ଅଲରେଡ଼ି ହାରଭେଷ୍ଟେଡ୍ ନାଇଁ, 1 ଇୟର୍ର ଫେଲୋ କର ବୋଲିକରି କହିଲେ ସେମାନେ। ତ ସେମାନେ 1 ଇୟର୍ର ଫେଲୋ କଲେ ହେଇଥିତା, ଓକେ, ସେଟା ବି ଆପ୍ରୁଭ୍ ହେଇଥିତା। ହେଲେ ଆମର୍ ଇଆଡ଼େ ଆମେ ଅଲରେଡ଼ି ହାରଭେଷ୍ଟେଡ୍ ବି କଲେ ବି ଆପ୍ରୁଭ୍ ହଉଛେ। ହେଲେ ତାଙ୍କର୍ ସାର୍କେ ଟିକେ ବି ଦୟା ନାଇଁ ଲାଗେ କି ତାଙ୍କର୍ ହାତ୍ କେନ୍ତା ନାଇଁ ଥର ଥରି ଯେତେ କି ତାଙ୍କର୍ 150ଟା ପ୍ଲସ୍ ତାଙ୍କର୍ ଯେନ୍ ସର୍ଭେଟାକେ ରିଜେକ୍ଟ କରିଦେଲେ ସେମାନେ, ଆପ୍ରୁଭ୍ ନାଇଁ କରି। ମାନେ ଭାବନ୍, 150ଟା କାଜେ ଗୁଟେ ପିଲା କେତେ ମେହନତ୍ କରବା। ଛୋଟ ଛୋଟ ଯଦି ଚାଷ ଜମି ଅଛେ ତ ସେଟା କିଛି କଥା ନାଇଁସେ, କାଁଜେ କି ଜଲ୍ଦି ଜଲ୍ଦି ହେଇ ବି ଯିବା। ହେଲେ ତାଙ୍କର୍ ସେଠି ବଡ଼ ବଡ଼ ସବୁ ପଡ଼ିଆ ଅଛେ, ସବୁ ଜମି ଅଛେ, ତ ସେନେ କେତେ ମେହନତ୍ ଲାଗିଥିବା, କେତେ କିଲୋମିଟର ସେମାନେ ଚାଲିଥିବେ ସର୍ଭେ କରବା କାଜେ। ହେଲେ ବି ସାର୍ ସେତିକି ନାଇଁ ଜାଣିନା, ସେମାନେ ସିଧା ରିଜେକ୍ଟ କରିଦେଲେ। ତ ଆପଣମାନେ ବି କିଛିଟା ୟୁଟ୍ୟୁବରେ ବି ଦେଖିକରି ଜାନବାର୍ ପଡ଼ଟା ନାଇଁ କେଁ, ଆପଣମାନେ ଆପଣଙ୍କର ଯେନ୍ ହାୟର ଅଥରାଇଟି, ମାନେ ଯେନ୍ ଉପରେ ପୋଜିସନରେ ଯେନ୍ ମାନେ ଅଛନ୍, ଆପଣମାନକେ ଯେନ୍ କି କର୍ତ୍ତବ୍ୟ ଦେଇଛନ୍, ସେମାନକେ ବୁଝ ଯେ ନାଇଁ କେଁ କାଣା ଡାଉଟ୍ ହଉଛେ ବୋଇଲେ, ଆର୍ କିଛିଟା ଛୋଟ ଛୋଟ ଜିନିଷ୍ କାଜେ ଆପଣମାନେ ୟୁଟ୍ୟୁବରେ ଦେଖିପାରବେ, ବୁଝଲେ କେଁ? ତ ହେଥିର୍ ଲାଗି ନାଇଁ କେଁ, କହୁଛେଁ କି ଯେତେବେଲେ ଧାନ୍ ଚାଷ୍ ଯଦି କରାହେଇଛେ, ଆରୁ ହେଟା ହେଇଛେ ନାଇଁ କେଁ, ସେଟାକେ ଅଲରେଡ଼ି ହାରଭେଷ୍ଟେଡ୍ ଏଖା ନାଇଁ ମାର, ଅଲରେଡ଼ି ହାରଭେଷ୍ଟେଡ୍ ନାଇଁ ମାର, ସେଟା ଫେଲୋ ଦିଅ। 1 ଇୟର୍ ଫେଲୋ ଦେଲେ ଚଲବା, ଦେଇଦିଅ, 1 ଇୟର୍ ଫେଲୋ ଦେଇଦିଅ, ଆଉ ତାପରେ କଣ୍ଟିନ୍ୟୁ କର। ଆରୁ ଟିକେ ଜଲ୍ଦି ସରାବାକେ ଟ୍ରାଏ କର, କାଁଜେ କି ସିଜନ୍ଟା ଇଟା ଏଣ୍ଡ ହେଇଯାଉଛେ ନା, ଜଲ୍ଦି କରି ସରାଲା ବେଲେ ଆପଣଙ୍କର ପ୍ରଫିଟ୍। ଆରୁ ନିଜର ଏରିଆ ଯଦି ସରଉଛ, ବାକି ଏରିଆ ବି ମାଗି ପକ। ଦୁସରା ବ୍ଲକରଟା କଲେ ବି ହେବା। ଆମର୍ ଭାଇ ଜଣକେ ମୁଇଁ ଆମ ଭବାନୀପାଟଣା ବ୍ଲକର ଦେନି, ସେ ଗୋଲାମୁଣ୍ଡା ବ୍ଲକର, ତ ହେନ୍ତା କରନ୍ ନା। ଦେଇକରି କରୁଛନ୍ ତ ଟିକେ କେୟାରଫୁଲି ନାଇଁ କରନ୍, କାଁ କାଣା ମିଷ୍ଟେକ୍ ନାଇଁ କରନ୍। ଫଟୋ ଯେନ୍ତା ଉଠାଲେ ବି ଚଲବା ହେଲା। ଯେ ଆରୁ ଗୁଟେ କଥା ଆପଣମାନଙ୍କର ମନେ ଡାଉଟ୍ ଅଛି କି, ଯଦି ଧାନ୍ କଟା ହେଇଛେ, ଯେନ୍ ସରି ଟିକେ ଟିକେ ନି ଅଛେ କେଁ, ହେଟାକେ ଅଲରେଡ଼ି ହାରଭେଷ୍ଟେଡ୍ ମାରଲେ ତ ରିଜେକ୍ଟ କରିଦେଲେ, ଫେଲୋ ମାରି ପାରବ, ଫେଲୋ। ଯଦି ଟିକେ ଟିକେ ଘାସ ଫୁସ୍ ଅଛି ସେ ଧାନ୍ ନେ, ଟିକେ ଟିକେ ଗ୍ରୀନ୍ ଦିଶୁଛେ, ଯଦି ଫଟୋ ଉଠାଲା ବେଲେ ବୋଲେ ନି କେଁ, ସେଟାକେ କରବେ କି, ସେଟାକେ ଆକ୍ଚୁଆଲି ଇଟା କରିଦେବେ, ମୁଙ୍ଗ କରିଦେବେ। ମୁଙ୍ଗ କରିଦେଲେ ବି ନି କେଁ ସେ ଯେନ୍ କି ସର୍ଭେ କଲା ବେଲେ ସେମାନେ ଦେଖବେ, ଆପ୍ରୁଭ୍ କରବେ ନା। ଆମ ଗାଁରେ ତ ଏନ୍ତା ହଉଛେ ବୋଲନ୍ ତ, କଲେ ବୋଇଲେ ମୁଇଁ କାଁ ଯେ ଫେଲୋ ନାଇଁ କରେ ବୋଲଛେଁ। ଫେଲୋ କଲ 5 ଟଙ୍କା ମିଲବା। ଯଦି କିଛିଟା ଚାଷ୍ ଦେଖାଲ କି ଅଲରେଡ଼ି ହାରଭେଷ୍ଟେଡ୍ ଦେଖାଲ, 10 ଟଙ୍କା ମିଲବା। ଆଗେ 8 ଟଙ୍କା ଥିଲା, ତ ସେନ୍ତା ନାଇଁ ନା। ହେଥିର୍ ଲାଗି ନାଇଁ କେଁ ଆପଣମାନେ ହେଟାକେ ଫେଲୋ ନାଇଁ କରି କରି କିଛିଟା ଯଦି ଘାସ ଫୁସ୍ ଅଛେ, ଗ୍ରୀନ୍ ଦିଶୁଛେ ଟିକେ ଟିକେ ଜମି ଫଟୋ ଉଠାଲା ବେଲେ, ଯଦି ଧାନ୍ ସରି ମାନେ ଅଛେ, ତ ସେଟାକେ ମୁଙ୍ଗ ଦି ପାରନ୍। ହଁ, ତାର୍ ଆଗରୁ ମୋର୍ କଥା ଶୁଣବା ଆଗରୁ ବି ନାଇଁ କେଁ ଆପଣମାନେ ଟିକେ ଆପଣଙ୍କର ଯେନ୍ VAW ଯେନ୍ ଆମର୍ ସାର୍ ଅଛନ୍, ଭିଲେଜ୍ ଏଗ୍ରିକଲଚର୍ ଅଫିସର୍, ୱାର୍କର୍, ତ ସେମାନକେ ନାଇଁ କେଁ ଟିକେ ବୁଝିଦେବେ, ବୁଝିଦେବେ। ଆମେ ତ ହେନ୍ତା ବୁଝି ଦେଇକରି ସବୁ କହିଛୁଁ, ସବୁ ଓକେ, ଓକେ। ଫେଲୋ ଦେବାକେ ପସ୍ତେଇ ବି ଲାଗ୍ସି। ଗୁଟେକେ 5 ଟଙ୍କା ବୋଇଲେ ଭାବନ୍ ଭାଇମାନେ, ଦିନକେ ଯଦି 200ଟା ପ୍ଲଟ୍ କରିଛେ ବୋଇଲେ 1000 ଟଙ୍କା ଗୁଟେ ମିଲବା। କେତେ ମେହନତ୍ ନାଇଁ 200ଟା ପ୍ଲଟ୍ ହଉଛେ। ତାର୍ ବୋଲେ କିଛିଟା ଚାଷ୍ ଦେଖାଉନ୍, ଯଦି ହେତ୍କି କଲେ ବି ଆପଣମାନକେ ଟଙ୍କା 2000 ମିଲବା ଦିନକେ, ବୁଝଲେ? ହଁ, ସେଦିନେ କରୁଥିନି, ଆରୁ 198 ପରେ ଆର୍ ନାଇଁ ହେଲା ନା, ଲିମିଟ୍ କ୍ରସ୍ ବୋଇଲା। ତ ଆପଣମାନେ ଆରାମସେ ଗୁଟେ ଦିନକେ ଟଙ୍କା 2000 କମେଇ ପାରବେ। 2 ମାସର ଟାଇମ୍ ଦେସି, ରବି ସିଜନ୍, ଖରିଫ ସିଜନ୍, ବର୍ଷକେ ଦୁଇ ଥର ହେସି। ଖରିଫ ସିଜନ୍ ସେ ଅଗଷ୍ଟ, ଜୁଲାଇ ଆଡ଼େ, ଜୁଲାଇ ନାଇଁ, ଅଗଷ୍ଟ, ସେପ୍ଟେମ୍ବର ଆଡ଼େ ଆରମ୍ଭ ହେସି ଖରିଫର। ତ ସେନେ 2 ମାସ ଚାଲସି ଖରିଫ, ଆଉ ରବି 2 ମାସ ଚାଲସି। ଆପଣମାନେ ଯଦି ହେତ୍କି ଇଣ୍ଟରେଷ୍ଟ ପୁରା ଦେଖିକରି ଯଦି ଲାଗି ପଡ଼ିକରି କରବେ, ତ ବର୍ଷକେ 1,20,000 କେହି ନି ଯାଏ। ଗୁଟେ ବର୍ଷକେ 4 ମାସ ହେବା। ହଁ, ହେତ୍କି ଏକା। 1,20,000 ପକ୍କା କମେଇ ପାରବେ। ଯେ ହଁ, ଆରୁ ଗୁଟେ କଥା ଯେ ଗୁଟେ ଆଇଡ଼ିର ଲିମିଟ୍ 4000 ପ୍ଲଟ୍ ନା, ତମେମାନେ ଆଉ ଦୁଇ ତିନିଟା ଆଇଡ଼ି ବନେଇଦେବ, ତମର ଭାଇର ନାଁ ନେ ଆରୁ କରିଦେବ। ପାସବୁକ୍ ତ ସେମ୍ ଦେଲେ ବି ଚଲବା। ତ ରହିଲି, ଆର୍ ଗୁଟେ ମୁଇଁ ଆପଣଙ୍କ ଡିଟେଲ୍ ନେ ଗୁଟେ ଭିଡ଼ିଓ ଆନମି, ଯେନ୍ଟା କି ଆପଣ ଗୁଟେ ଭାଇ କହିଥିଲେ ମନେ କାଁ କାଜି ଡିଟେଲ୍ ଭିଡ଼ିଓ ନି ଆନବା, କେନ୍ତା କରବେ ବୋଲି ଜାନସନ୍ କେଁ? ସ୍କ୍ରିନ୍ ରେକର୍ଡ଼ିଂ ନାଇଁ ହଉଛେ ନା, ସ୍କ୍ରିନ୍ ରେକର୍ଡ଼ିଂ ହେଲା ବୋଇଲେ ମୁଇଁ ଆନି ପାରତି, ସ୍କ୍ରିନ୍ ରେକର୍ଡ଼ିଂ ତ ନାଇଁ ହଉଛେ ନା କି ନି। ତ ମୁଇଁ ଟ୍ରାଏ କରମି, ପୁରୁଣା ଭିଡ଼ିଓ ଗୁଟ୍ କରବି, ସ୍କ୍ରିନ୍ ରେକର୍ଡ଼ିଂକେ ଆନିକରି ସେନେ ବନାମି, କେନ୍ତା ଦେଖ କରବେ ଯେ ମୁଇଁ ଡିଟେଲ୍ରେ କହେମି ହେଲା। ଆରୁ ଯେନ୍ଟା କି ଆପଣମାନେ ଗୁଟେ ଗୁଟେ ଜିନିଷ୍ ବୁଝିପାରବେ। ମତେ ଭାଇ କହୁଛନ୍ ଯେ ନି କି ଇଟାକେ ଅଲରେଡ଼ି ହାରଭେଷ୍ଟେଡ଼ ଦେମୁ କି ନନ୍ ଏଗ୍ରିକଲଚର୍ ପର୍ପଜ୍ ଦେମୁ କି ଫେଲୋ ଦେମୁ ବୋଲିକରି, ତ ସେ ପ୍ରୋବ୍ଲେମ୍ ନାଇଁ ହୁଏ। ତ ଚ୍ୟାନେଲ୍ ସାଙ୍ଗେ ଯୁଡ଼ିକି ଥନ୍ ଆଉ ସବସ୍କ୍ରାଇବ୍ କରିଦିଅନ୍, ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରିଦିଅନ୍। ଦେଖା ହେବା ଆର୍ ଗୁଟେ ଭିଡ଼ିଓନେ, ରହୁଛେଁ।